Welcome to my class. ପିଲେ ଦେଖ, ଆଜି ଆମର ପହେଲା କ୍ଲାସ୍ ହେ, ଡେ 1ର କ୍ଲାସ୍ ହେ। ଆଜି ଆମେ ପଢ଼ମୁ ଓଡ଼ିଆ ବର୍ଣ୍ଣମାଲା। କାଣା ପଢ଼ମୁ ପିଲେ ଆମେ? ଓଡ଼ିଆ ବର୍ଣ୍ଣମାଲା। ସମସ୍ତେ ଆଗରୁ ଜାନିଛ ନା ପିଲେ, ଲେକିନ୍ ଯେନ୍ମାନକୁ ଇଂଲିଶ ପଢ଼ବାରେ ଅସୁବିଧା ହଉଛେ, ଓଡ଼ିଆ ପଢ଼ବାରେ ଅସୁବିଧା ହଉଛେ, ସେମାନକେ କାଣା କରାଯାଉଛେ ନା, ଇଟା ଗୁଟେ କେତେ ଦିନର୍ ଲାଗି କ୍ଲାସ୍ ହେବା, ଡେ 1, ଡେ 2, ଡେ 3, ଏନ୍ତା କିନା କେତେଟା କ୍ଲାସ୍ ଚାଲବା। କ୍ଲାସ୍ରେ ମୁଇଁ ନିଜର୍ ସମ୍ପୂର୍ଣ୍ଣ ଭାବେ ତମକେ ଇଂଲିଶ ପଢ଼ବା ଲାଗି, ବୁଝବା ଲାଗି, ଓଡ଼ିଆ ପଢ଼ବା ଲାଗି, ବୁଝବା ଲାଗି ଚେଷ୍ଟା କରବି, ଠିକ୍ ଅଛେ ପିଲେ? ମୁଇଁ ତମକେ ଯେତେ ଜିନିଷ୍ ବି କହେବି ଇ କ୍ଲାସ୍ରେ, ତମେ ଧ୍ୟାନ ଦେଇକିନା ଶୁନ। କେନ୍ଟା, କେଁ କେଁ କାମ୍ ତମେ କରବ, ପଢ଼େଇ ସାରଲା ପରେ, ଇ କ୍ଲାସ୍ ଦେଖି ସାରଲା ପରେ ତମେ କାଣା କାଣା କରବ, ସେ ସବୁ କିଛି ବି ମୁଇଁ କହେବି। କେନ୍ ଜିନିଷ୍କେ ଛାଡ଼ି ଦେବାଟା ଏ, କେନ୍ ଜିନିଷ୍କେ ପ୍ରାକ୍ଟିସ୍ କରବାଟା ଏ, ସବୁ କିଛି ମୁଇଁ ତମକେ ବତାବି। ଆର୍ ମୁଇଁ ଚାହୁଁଛେଁ ଯେ ତମେ ମେଟ୍ରିକ୍ କ୍ଲାସ୍ର, 9, 10th କି 8 କ୍ଲାସ୍ର ବି ଯାହା ବି ତମେ ପଢ଼ବାକେ ଚାହୁଁଛ, ତାର୍ ଆଘରୁ ତମେ ଓଡ଼ିଆ ଆଉ ଇଂଲିଶରେ ଟିକେ ଏକ୍ସପର୍ଟ ହେବାକେ ପଡ଼ବା, ଯେନ୍ତାକି ପଢ଼ି ପାରୁଥିବାର ଅଛେ ଆରୁ ବୁଝି ପାରୁଥିବାର ଅଛେ। ସେଥିର୍ ଲାଗି ଏଖାର୍ ଇ କ୍ଲାସ୍ ମାନେ କରାଯାଉଛେ। ଠିକ୍ ଅଛେ ପିଲେ? ଦେଖ, ଫାର୍ଷ୍ଟ ଅଫ୍ ଅଲ୍ ଆମେ କାଣା ଦେଖମୁ, ଯେନ୍ ଓଡ଼ିଆ ବର୍ଣ୍ଣମାଲା। ଓଡ଼ିଆ ବର୍ଣ୍ଣମାଲା ଆମେ ସମସ୍ତେ ଜାନିଛୁଁ, ଦୁଇ ଭାଗ, ଦି ଭାଗ କରାହେଇଛେ। ପହେଲା ହେଲା ଆମର୍ ସ୍ୱର ବର୍ଣ୍ଣ, ଆର୍ 2 ନମ୍ବରରେ ହେଲା ଆମର୍ ବ୍ୟଞ୍ଜନ ବର୍ଣ୍ଣ। ଇଟା ସମସ୍ତେ ଜାନସନ୍। ସ୍ୱର ବର୍ଣ୍ଣରେ କେତେଟା ଜିନିଷ୍ ଅଛେ ପିଲେ? ଆମର୍ 12ରୁ 11ଟା କହେସନ୍। ଦେଖ, ସ୍ୱର ବର୍ଣ୍ଣ କେତେଟା ଅଛେ ବୋଲେ ଟୋଟାଲ୍ ତମେ 12ଟା ବି କହିପାରବ ଆଉ 11ଟା ବି କହିପାରବ। କାଁଥିର୍ ଲାଗି 12ଟା 11ଟା କହୁଛେଁ ଦେଖ, ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ, ହ୍ରସ୍ୱ ଉ, ଦୀର୍ଘ ଊ, ଋ, ଋ, ଏ, ଐ, ଓ, ଔ। ଇ ଜାଗାରେ ଦୁଇଟା ଋ ରହିଯାଇଛେ ପିଲେ। ଇ ଯେନ୍ ଋ ଅଛେ, ଇ ଋଟା କାଣା ହେସି, ଅଧିକ ୟୁଜ୍ ନାଇଁ ହୁଏ। ଇ ଋକେ ଆମେ ଯଦି ଛାଡ଼ିଦେନୁ ବୋଲେ ଆମେ 11ଟା ୟୁଜ୍ କରମୁ, ଆର୍ ଯଦି ଇ ଋକେ ଆମେ ୟୁଜ୍ କରବା ଲାଗି ଧରିଛୁଁ ବୋଲେ ସେଟା 12ଟା ହେବା। ଠିକ୍ ଅଛେ ପିଲେ? ସ୍ୱର ବର୍ଣ୍ଣ ହେଲା ଇଟା ସବୁ ଆମେ ସମସ୍ତେ ଜାନିଛୁଁ ଯେ ଇଟା ସ୍ୱର ବର୍ଣ୍ଣ ବୋଲିକିନା। ଲେକିନ୍ କେତେଟା ଅଛେ? 11ଟା ଅଛେ। ଆର୍ ତମେ ଇ ଋକେ ବି ଗଣୁଛ ବୋଲେ ଭାବି ନବ 12ଟା ଅଛେ। ଠିକ୍ ଅଛେ ପିଲେ? ଇଟା ବି ଆର୍ ମୁଇଁ ତମକେ ବୁଝାବି କେଁ, ତମେ 10 କ୍ଲାସ୍ ପଢ଼ଲ ନା, ତ କାଣା ହେବା ପିଲେ, ନିଜେ ବି କିଛି ଟ୍ରାଏ କର ଜାନବା ଲାଗି। ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ, ହ୍ରସ୍ୱ ଉ, ଦୀର୍ଘ ଊ, ଋ, ଋ, ଏ, ଐ, ଓ, ଔ। ଇଟାକେ ଏଖାର୍ ଆମେ କାଣା କହେସୁଁ? ସ୍ୱର ବର୍ଣ୍ଣ କହେସୁଁ। ତାପରେ ଦେଖ ପିଲେ, ଆମର୍ ସେକେଣ୍ଡ ପାର୍ଟ କାଣା ଅଛେ? ବ୍ୟଞ୍ଜନ ବର୍ଣ୍ଣ। ବ୍ୟଞ୍ଜନ ବର୍ଣ୍ଣ କେତେଟା କହେସୁଁ ଆମେ ପିଲେ? 36 ଆଉ 38। 36ଟା କହେସୁଁ, ନାଇଁ ହେଲେ 29ଟା କହେସୁଁ। ଇଟା କାଁଥିର୍ ଲାଗି କୁହାଯାଉଛେ 29 ଆର୍ 36, ସେଟା ବି ମୁଇଁ ତମକେ ଇଛନ୍ ବୁଝାବାକେ ଯାଉଛେଁ। ତ ଫାର୍ଷ୍ଟ ଦେଖ ପିଲେ, ଆମର୍ କାଣା ଅଛେ? କ, ଖ, ଗ, ଘ, ଞ। ଇଟା ପାଞ୍ଚଟା ରହେଲା। ଚ, ଛ, ଜ, ଝ, ଞ୍ଜ, ଇଟା ବି ପାଞ୍ଚଟା ରହେଲା। ଏନ୍ତି ପାଞ୍ଚ ପାଞ୍ଚଟାର ଭାଗ କରିକିନା ଲେଖା ହେଇଛେ। ସେନ୍ତି ଟ, ଠ, ଡ, ଢ, ଣ, ତ, ଥ, ଦ, ଧ, ନ, ପ, ଫ, ବ, ଭ, ମ, ଜ, ର, ଲ, ୱ, ତାଳବସ୍ୟ, ମୂର୍ଦ୍ଧନ୍ୟ ଷ, ଦନ୍ତ୍ୟ ସ, ହ, ଅନୁସ୍ୱାର, ବିସର୍ଗ, ଚନ୍ଦ୍ରବିନ୍ଦୁ। ଇଟା ଦେଖ ପିଲେ, 1, 2, 3, 4, 5, 6, 7। 7 ଗୁଣନ 5 କରବ ବୋଲେ କେତେ ବାହାରବା ପିଲେ? 35 ବାହାରବା। ଆର୍ ଇଟା ଅଛେ 1, 2, 3, ହେଲା। ଇଟା କେତେ ଅଛେ? ତିନଟା। ଇଟାର୍ ସଙ୍ଗେ 29ଟା ହେଇଗଲା, ବୁଝଲ? 1, 2, 3, 4, 5, 6, 7। ହଁ, ନାଇଁ, ନାଇଁ, ମୁଇଁ ଭୁଲ୍ କହେଲି ପିଲେ। ଇତକ୍ 7 ତକ୍ 35 ହେଲା, ଇଟା ଗୁଟକର୍ ସଙ୍ଗେ 36 ହେଲା, ହେଲା। ଇତକ୍ ତ ଅନୁସ୍ୱାର ବିସର୍ଗ ତ ଅଛେ ନା, ଚନ୍ଦ୍ରବିନ୍ଦୁକେ ଆମେ ଲଗେ କାଉଣ୍ଟ କରଲେ ଇଟା ଆମର୍ ହେଇଯିବା 36, ଠିକ୍ ଅଛେ। ଆର୍ ଦୁଇଟା ଜିନିଷ୍କେ ଆମେ ଲଗେ ୟୁଜ୍ କରସୁଁ ପିଲେ, ଦେଖ, ୟ ଆଉ ଲ କେ ବି ଆମେ କେନ ୟୁଜ୍ କରସୁଁ? ଇ ବ୍ୟଞ୍ଜନ ବର୍ଣ୍ଣରେ ୟୁଜ୍ କରସୁଁ, ବୁଝିପାରଲ? ଆମେ ୟ ଆରୁ ଲ କେ ଏଥି ମିଶାଉଛୁଁ ବୋଲେ ଟୋଟାଲ୍ 38 ହେଇଯିବା, ନାଇଁ ହେଲେ 36 ଥିବା। ଇ ଟୋଟାଲ୍ ଯେତ୍କି ଲେଖା ହେଇଛେ, ଏତ୍କି ଥି ଯଦି ୟ ଆରୁ ଲ କେ ମିଶାବ ବୋଲେ 29ଟା ହେବା, ଆର୍ ଇ ଦୁଇଟାକେ ନାଇଁ ମିଶାବ ବୋଲେ 36ଟା ହେବା। ଏଥିର୍ ଲାଗି ମୁଇଁ ଇଟା ତମକେ ଆଗରୁ କହେଲି। ତ ଇଟା ବି କିଛି ରକେଟ୍ ସାଇନ୍ସ ନାଇଁ ସେ, ଇଟା ବି ସବୁ ଲୋକ୍ ଟିକେ ଟିକେ ପଢ଼ିଥିବ ନା। ମୁଇଁ ଖାଲି ବେସିକ୍ରୁ ଷ୍ଟାର୍ଟ କରୁଁ, କିଛି ନାଇଁ ଜାନବାର୍ ଗୁଟେ ପିଲା ବୋଲେ ସେ ନକରୁ ଆମେ ଷ୍ଟାର୍ଟ କରୁଁ ବୋଲିକିନା ମୁଇଁ ଇଟା ଭାବିଛେଁ। ଠିକ୍ ଅଛେ ପିଲେ, ଏତ୍କି ତ ସମସ୍ତେ ବୁଝି ଯାଇଥିବ ନା ଯେ ଓଡ଼ିଆ ବର୍ଣ୍ଣମାଲା ଥି ଦୁଇଟା ଜିନିଷ୍ ଅଛେ, ଗୁଟେ ହେଲା ସ୍ୱର ବର୍ଣ୍ଣ ଆର୍ ଗୁଟେ ହେଲା ବ୍ୟଞ୍ଜନ ବର୍ଣ୍ଣ। ହେଲା, ସ୍ୱର ବର୍ଣ୍ଣ ଥି 11ଟା ଜିନିଷ୍ ରହୁଛେ, ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ, ହ୍ରସ୍ୱ ଉ, ଦୀର୍ଘ ଋ, ଏ, ଐ, ଓ, ଔ। ବ୍ୟଞ୍ଜନ ବର୍ଣ୍ଣ ଥି କେତେଟା ରହୁଛେ ଦେଖ ପିଲେ, କେତେଟା ରହୁଛେ ଇଟା ଛାଡ଼, ଇଟା ମୁଇଁ ତମକେ ବୁଝାବାର୍ ଲାଗି କହେଲି। ତମେ ଖାଲି ଜାନ ଯେ କ, ଖ, ଗ, ଘ, ଞ, ଚ, ଛ, ଜ, ଝ, ଞ୍ଜ, ଟ, ଠ, ଡ, ଢ, ଣ, ତ, ଥ, ଦ, ଧ, ନ, ପ, ଫ, ବ, ଭ, ମ, ଜ, ର, ଲ, ୱ, ତାଳବସ୍ୟ, ମୂର୍ଦ୍ଧନ୍ୟ ଷ, ଦନ୍ତ୍ୟ ସ, ହ, ଅନୁସ୍ୱାର, ବିସର୍ଗ, ଚନ୍ଦ୍ରବିନ୍ଦୁ। ଇଟା ବି କେତେଟା ଏକ୍ସଟ୍ରା ଅକ୍ଷର ମାନେ ରହିଯାଇଥିସି। ଦେଖ, ଇ ଲଗେ ଗୁଟେ ଡ ଅଛେ ଆର୍ ଇ ଲଗେ ଗୁଟେ ଢ ଅଛେ। ଇ ଲଗେ ବି ଡ ଅଛେ, ଇ ଲଗେ ବି ଢ ଅଛେ, ଲେକିନ୍ ଇ ତଲେ ଗୁଟେ ଗୁଟେ ବିନ୍ଦୁ ଲାଗିଛେ ପିଲେ। ଇତାର୍ ବି ୟୁଜ୍ ଅଛେ, ମୁଇଁ ତମକେ ନେକ୍ସଟ କ୍ଲାସ୍ ମାନକରେ କହେବି। ଏତ୍କି ବୁଝିଗଲ? ଇଛନ୍ ଚାଲ ଆମେ ନେକ୍ସଟ କାଣା ଅଛେ ସେଟା ଦେଖ। ଦେଖ ପିଲେ, ଇଛନ୍ ଆସ୍ଲା ଆମର୍ ଇଂଲିଶର ଆଲଫାବେଟ୍। ଦେଖ, ମୁଇଁ ଯେନ୍ତା କହେଲି ଓଡ଼ିଆର ବର୍ଣ୍ଣମାଲା, ହେନ୍ତା ଇଂଲିଶର ବି ଗୁଟେ ବର୍ଣ୍ଣମାଲା ଅଛେ। ଓଡ଼ିଆର ବର୍ଣ୍ଣମାଲାକେ ଆମେ ଦୁଇ ଭାଗ ଥି ଭାଗ କରିଛୁଁ, ସ୍ୱରବର୍ଣ୍ଣ ଆର୍ ବ୍ୟଞ୍ଜନ ବର୍ଣ୍ଣ। ହେନ୍ତା ଇଂଲିଶର ବର୍ଣ୍ଣମାଲାକେ ବି ଆମେ ଦୁଇ ଭାଗରେ ଭାଗ କରିଛୁଁ, ସେଟା ହେଲା ଭାୱେଲ୍ସ ଆର୍ କନସୋନାଣ୍ଟସ୍। କାଣା କହେସନ୍? ଭାୱେଲ୍ସ କହେସନ୍ ଆର୍ କନସୋନାଣ୍ଟସ୍ କହେସନ୍। ବୁଝିହେଲା? ଇଂଲିଶର ସ୍ୱରବର୍ଣ୍ଣ ହେଲା ଭାୱେଲ୍ସ, ଇଂଲିଶର ବ୍ୟଞ୍ଜନ ବର୍ଣ୍ଣ ହେଲା କନସୋନାଣ୍ଟ। ଏତ୍କି ତ ବୁଝିଗଲ। ଦେଖ, ଇଂଲିଶର ଆଲଫାବେଟ୍ ଆମେ ପଢୁଛୁଁ ଇଛନ୍, ଯେନ୍ଟା କି ପହେଲା ଆମେ ପଢିଥିନୁ ଓଡ଼ିଆର ଆଲଫାବେଟ୍, ହେଲା, ମାନେ ଓଡ଼ିଆ ବର୍ଣ୍ଣମାଲା, ଏତ୍କି ବୁଝିଗନୁ। ତାପରେ ଇଛନ୍ ଆମେ ଆସ୍ନୁ ଇଂଲିଶ ଆଲଫାବେଟ୍ ନେ। ତ ପହେଲା ରହେଲା ସ୍ୱରବର୍ଣ୍ଣ, ଯେନ୍ଟାକେ ଭାୱେଲ୍ସ କହେସନ୍, ବ୍ୟଞ୍ଜନ ବର୍ଣ୍ଣ ଯେନ୍ଟାକେ କନସୋନାଣ୍ଟ କହେସନ୍, ଇ ଦୁଇଟା ଜିନିଷ୍ ଏତ୍କି ବୁଝିଗଲ। ଦେଖ, ABCD, ABCDର ଯେନ୍ A, E, I, O, U, ଇ ପାଞ୍ଚଟାକେ ଛାଡ଼ି ଦେନୁ ବଲେ ବାକି ଯେତେ ରହେଲା, ଇଟା ସବୁ ହେଲା ଆମର୍ ବ୍ୟଞ୍ଜନ ବର୍ଣ୍ଣ, ଯେନ୍ଟାକେ ଇଂଲିଶ ଥି କହେସନ୍ କନସୋନାଣ୍ଟ। Aରୁ Z ତକ୍ ଅଛେ ପିଲେ, ଆମେ ସମସ୍ତେ ଜାନଛୁଁ 26ଟା ଲେଟର୍ ଅଛେ ବୋଲିକିନା, Aରୁ Z ତକ୍। ତ Aରୁ Z ଭିତରେ A, E, I, O, U, ଇ ପାଞ୍ଚଟାକେ ଛାଡ଼ିଦେଲେ ବାକି ଯେତେ ବଚଲା ସେଟା ବ୍ୟଞ୍ଜନ ବର୍ଣ୍ଣ, କନସୋନାଣ୍ଟ। ଆର୍ A, E, I, O, Uକେ ଆମେ କହେସୁଁ ସ୍ୱରବର୍ଣ୍ଣ, ଯେନ୍ଟାକେ କୁହାଯାଉଛେ ଭାୱେଲ୍ସ। ଏତ୍କି ବୁଝିଗଲ? ତ ଭାୱେଲ୍ସ ଅଛେ ପାଞ୍ଚଟା ଆର୍ କନସୋନାଣ୍ଟ ଅଛେ 21ଟା। ଦେଖ, ଭାୱେଲ୍ରେ ଆଏସି ଆମର A, E, I, O, U, ଆଉ କନସୋନାଣ୍ଟରେ ଆଏସି B, C, D, F, G, H, J, K, L, M, N, P, Q, R, S, T, V, W, X, Y, Z। ଇଟା ହେଲା ଆମର୍ କନସୋନାଣ୍ଟ। ଦେଖ ପିଲେ, ଇ ଲଗେ Aରୁ Z ତକ୍ ଲେଖା ହେଇଛେ, ଲେକିନ୍ ଇଟା ବଡ଼୍ ହରଫ୍ ଥି ଲେଖା ହେଇଛେ। ଆମେ କହେସୁଁ ନା, ଲୋକାଲ୍ ଲୋକମାନେ ବଡ଼୍ ହରଫ୍ କହେସୁଁ, ହେଲା, ତ ଇଟା ହେଲା କ୍ୟାପିଟାଲ୍ ଲେଟର୍ସ କହେସନ୍। ବଡ଼୍ ହରଫ୍ ଥି ଲେଖବାଟାକେ କାଣା କହେସନ୍? Capital letters. ତ ବଡ଼୍ କିନା ଇଟା ଲେଖା ହେଇଛେ, ଦେଖ, ବଡ଼୍ ହରଫ୍ ଥି Aରୁ Z ତକ୍। ଇଟା ବି ଆର୍ ପଢ଼ିକିନା ଶୁନାବି କେଁ? ତମେ ଜାନିଛ, ପ୍ରାକ୍ଟିସ୍ କରବ ଟିକେ ଆଉ। ତାପରେ ରହେଲା ଆମର୍ ସାନ୍ ହରଫ୍ ଥି ଲେଖା ହେଇଛେ Aରୁ Z ତକ୍, ଇଟାକେ କହେସନ୍ ସ୍ମଲ୍ ଲେଟର୍। ବଡ଼୍ ହରଫ୍ର ABCDକେ କାଣା କହେସନ୍? Capital letter. ସାନ୍ ହରଫ୍ର ABCDକେ କହେସନ୍ ସ୍ମଲ୍ ଲେଟର୍। ଇଟା ମନକେ ପ୍ରାକ୍ଟିସ୍ କରବ। ବଡ଼୍ ହରଫ୍ ଥି ଯେନ୍ ଜିନିଷ୍ ଅଛେ, ସେ ଜିନିଷ୍ କେତେଟା ସାନ୍ ହରଫ୍ ଥି ଚେଞ୍ଜ ହେଇକିନା ଅଛେ। ତ ତମେ ଇ ଦୁଇଟା ଜିନିଷ୍କେ ଭଲକିନା ପ୍ରାକ୍ଟିସ୍ କରବ। ଠିକ୍ ଅଛେ, ଇଛନ୍ ଚାଲ। ନେକ୍ସଟ କାଣା ଅଛେ ଆମେ ସେଟା ଦେଖନୁ। ଦେଖ, ଆମେ ଓଡ଼ିଆ ବର୍ଣ୍ଣମାଲାର ସ୍ୱରବର୍ଣ୍ଣ, ବ୍ୟଞ୍ଜନ ବର୍ଣ୍ଣ ଜାନନୁ, ହେନ୍ତି ଇଂଲିଶ ବର୍ଣ୍ଣମାଲାର ସ୍ୱରବର୍ଣ୍ଣ, ବ୍ୟଞ୍ଜନ ବର୍ଣ୍ଣ ଜାନନୁ। ଲେକିନ୍ ଇ ଲଗେ ଖାଲି ନାଁ ଚେଞ୍ଜ ହେଇଯାଇଛେ। ଇଂଲିଶ ଆଲଫାବେଟ୍କେ ଭାୱେଲ୍ସ ଆର୍ କନସୋନାଣ୍ଟ ଥି ଭାଗ କରାହେଇଛେ, ଆର୍ ବାକି ସବୁ ଯେନ୍ଟା କି ଆମେ ଜାନିଛୁଁ ନା। ଠିକ୍ ଅଛେ ପିଲେ, ଆମର ଇଟା ଦୁଇଟା ସରଲା। ଇଛନ୍ ଚାଲ ନେକ୍ସଟ। ନେକ୍ସଟ କାଣା ଅଛେ ଆମେ ଦେଖୁ। ନେକ୍ସଟ ହେଲା ଆମର ପିଲେ ସ୍ୱରବର୍ଣ୍ଣର ଇଂରାଜୀ ରୂପ। ଆମର ଯେନ୍ ସ୍ୱରବର୍ଣ୍ଣ ଅଛେ, ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ, ହ୍ରସ୍ୱ ଉ, ଦୀର୍ଘ ଊ, ଋ, ଋ, ଏ, ଐ, ଓ, ଔ, ଇତାର ଇଂରାଜୀ ରୂପ କାଣା? ଇଂରାଜୀ ରୂପ ମାନେ ଆମେ ଅକେ ଇଂଲିଶ ଥି କାଣା କହୁଛୁଁ, ଆକେ ଇଂଲିଶ ଥି କାଣା କହୁଛୁଁ, ହ୍ରସ୍ୱ ଇକେ ଇଂଲିଶ ଥି କାଣା କହୁଛୁଁ, ଦୀର୍ଘ ଈକେ ଇଂଲିଶ ଥି କାଣା କହୁଛୁଁ, ଇଟା ହେଲା ତାର ଆମର ଇଂରାଜୀ ରୂପ। ଦେଖ, ଅକେ ଇଂରାଜୀ ଥି ଆମେ କହେସୁଁ A, ଆକେ ଇଂରାଜୀ ଥି କହେସୁଁ ଆମେ AA, ମାନେ ଦୁଇଟା A। ଆର୍ ହ୍ରସ୍ୱ ଇକେ କହେସୁଁ I, ଦୀର୍ଘ ଈକେ କହେସୁଁ ଦୁଇଟା E, ହ୍ରସ୍ୱ ଉକେ କହେସୁଁ U, ଦୀର୍ଘ ଊକେ କହେସୁଁ ଦୁଇଟା O, ଆର୍ ଋକେ କହେସୁଁ RU, ଆର୍ ଗୁଟେ ଋ ଅଛେ, ଯେନ୍ଟାକେ କହେସୁଁ ଆମେ ROO। ଏକେ କହେସୁଁ ଆମେ E, ଐ। ଦେଖ, ଐର ପିଲେ ଗୁଟେ ଇଣ୍ଟରେଷ୍ଟିଂ କାହାଣୀ ଅଛେ। ଦେଖ, ତମେ ଯେତେବେଲେ ଐକେ ଉଚ୍ଚାରଣ କରବ, ଇ ଯେନ୍ ଐ ଅଛେ, ଇଟାକେ ତମେ ପଢ଼ବ, ଉଚ୍ଚାରଣ କରବ ବଲେ ଅ ଆର୍ ଇକେ ମିଶେଇକିନା ବନା ହେଇଛେ ବାଗି ଲାଗ୍ବା ତମକେ। ଅ ଆର୍ ଇକେ ତମେ ସ୍ପିଡ୍ ଥି ପଢ଼ବ ବଲେ ଐ ବନିଯିବା ପିଲେ। ଦେଖ, ଐ, ଅ, ଇ, ଐ, ଐ ବଲିକିନା ପଢ଼ମୁ ବଲେ ଆମର୍ କାଣା ଆସ୍ବା? ଐ ଉଚ୍ଚାରଣ ହେବା। ଐ କେନ୍ କେନ୍ ଜିନିଷ୍‌କେ ନେଇକିନା ବନିଛେ ପିଲେ? ଅ ଆରୁ ଇ କେ ମିଶେଇକିନା ବନା ହେଇଛେ। ତ ଅ କେ ଆମେ ଇଂଲିଶ୍ ଥି କାଣା କହୁଛୁଁ ପିଲେ? ଏ କହୁଛୁଁ କି ନି? ଇ ଯେନ୍ ଅ ଅଛେ, ଇଟାକେ ଆମେ ଇଂଲିଶ୍ ଥି ଏ ବୋଲିକିନା କହୁଛୁଁ। ଆର୍ ଯେନ୍ ଇ ଅଛେ, ଇଟାକେ ଆମେ ଇଂଲିଶ୍ ଥି ଆଇ ବୋଲିକିନା କହୁଛୁଁ। ତ ଅ ର ଲାଗି ଏ ଆସ୍ଲା, ଯେନ୍ଟା କି ଇଟା, ଆର୍ ଇ ର ଲାଗି, ହ୍ରସ୍ୱ ଇ ଲାଗି ଆଇ ଆସ୍ଲା, ଯେନ୍ଟା କି ରହେଲା ଆମର୍ ଇଟା। ବୁଝିହେଲା ପିଲେ? ଅ ଆର୍ ଇ କେ ମିଶିକିନା କାଣା ବାହାରଲା ଲାଷ୍ଟକେ ଆମର୍? AI, ଐ ବାହାରଲା। ଐ କେ ଆମେ କାଣା କହେମୁ? ଏ ଆରୁ ଆଇ କହେମୁ। ସେ ବାଗିର୍ ଓ କେ ଆମେ କାଣା କହେମୁ? ଓ ଆକାର କହେମୁ। ଇଂଲିଶର ABCD ରେ ଓ ଗୁଟେ ରହିଯାଇଛେ କି ନି? ତ ଓଡ଼ିଆର ଓ ଲାଗି ଇଂଲିଶରେ ବି ଆମେ ଓ ୟୁଜ୍ କର୍ମୁ। ଠିକ୍ ଅଛେ ପିଲେ? ତାପରେ ଦେଖ, ଔ। ଔ ବି, ଔ ଆର୍ ଐ ର ସେମ୍ କାହାଣୀ ରହିଛେ। ଔ କାଣା ଏ? ଅ ଆର୍ ଉ କେ ଉଚ୍ଚାରଣ କରଲେ ଆମକେ ଔ ମିଲୁଛେ। ତ ଅ ଲାଗି ଆମର୍ ଆସ୍ଲା ଏ, ଆର୍ ଉ ଲାଗି ଆସ୍ଲା ଆମର୍ ୟୁ। କାଏଁଥିର୍ ଲାଗି? ଉ ର ଇଂଲିଶ ହେଲା ୟୁ। ତ ଉ ନକେ ଆମର୍ ଆସ୍ଲା ୟୁ। ତ ଅ ଆରୁ ଉ କେ ମିଶେଇ ଦେଲେ ଆମକେ କାଣା ମିଲିଯିବା? ଔ ମିଲିଯିବା। ତ ଅ ର ଏ ଆସ୍ଲା, ଉ ର ୟୁ ଆସ୍ଲା। ଏ ଆର୍ ୟୁ କେ ମିଶେଇ ଦେଲାକେ ଆମକେ ମିଲିଗଲା ଔ। ଏତ୍କି ବୁଝିଗଲ? ଇଟା ହେଲା ସ୍ୱରବର୍ଣ୍ଣର ଇଂରାଜୀ ରୂପ। ଇଟା ଏଖାନ୍ ମୁଇଁ ତମକେ କହେଲି ସ୍ୱରବର୍ଣ୍ଣର ଇଂରାଜୀ ରୂପ, ଯେ ଆମେ ଅ କେ ଇଂଲିଶରେ କାଣା କହୁଛୁଁ? ଏ ବୋଲିକିନା କହୁଛୁଁ। ଆ କେ କାଣା କହୁଛୁଁ? ଡବଲ୍ ଏ। ହ୍ରସ୍ୱ ଇ କେ କହୁଛୁଁ ଆଇ। ଇଟା ହେଲା ଆମର୍ ଇଂରାଜୀ ରୂପ। ଏନ୍ତି ସବୁଥିର ଇଂରାଜୀ ରୂପ ଅଛେ। ଇଟା ଗଲା ସେକେଣ୍ଡ। ତାପରେ ଦେଖ ଆମର୍ କାଣା ହେଲା ପିଲେ, ବ୍ୟଞ୍ଜନ ବର୍ଣ୍ଣର ଇଂରାଜୀ ରୂପ କାଣା ଏ, ଆମେ ସେଟା ଜାନବାକେ ପଡ଼ବା। ଠିକ୍ ଅଛେ ପିଲେ? ବ୍ୟଞ୍ଜନ ବର୍ଣ୍ଣର ଇଂରାଜୀ ରୂପ ଏଛନ୍ ଆମେ ଜାନମୁ କାଣା ଏ ଯେ। ଦେଖ, ବ୍ୟଞ୍ଜନ ବର୍ଣ୍ଣର ଯେନ୍ ଇଂରାଜୀ ରୂପ ଅଛେ, ହେନ୍ତା ବଲେ ଯେନ୍ତି ଆମର୍ ସ୍ୱରବର୍ଣ୍ଣର ଇଂରାଜୀ ରୂପ ଅଛେ, ହେନ୍ତା ବ୍ୟଞ୍ଜନ ବର୍ଣ୍ଣର ବି ଇଂରାଜୀ ରୂପ ଅଛେ। ଦେଖ, ବ୍ୟଞ୍ଜନ ବର୍ଣ୍ଣର ଇଂରାଜୀ ରୂପ ଏଛନ୍ ଆମେ ଭଲ୍ କିନା ବୁଝବାକେ ପଡ଼ବା। ହେଲା, ଧ୍ୟାନ ସେ ସମସ୍ତେ, ବଲେ ତମର୍ ଯେନ୍ ନି ଅଛେ କେଁ, ତମର୍ ମାଇଣ୍ଡ ପୁରା ଫୋକସ୍ଡ ହେଇଯାଇଥିବାର୍ ଅଛେ। ହେଲା, ତମର୍ ମାଇଣ୍ଡ ଇଛନ୍ କନସେନ୍ଟ୍ରେଟ୍ କର। ଯେନ୍ ମାନେ ଜାନିଛ ଭଲ୍ କଥା, ମ୍ୟାକ୍ସିମମ୍ ଲୋକ୍ ଜାନିଥିବେ। ଯେନ୍ ପିଲାମାନେ ନାଇଁ ଜାନବାର୍, ମୁଇଁ ସେମାନଙ୍କର୍ ଲାଗି କହୁଛେଁ। ଦେଖ, K ହେଲା, KA ଆମେ କାହାର୍ ଲାଗି ୟୁଜ୍ କରସୁଁ? କ ଲାଗି। ଥରେ ଲେଖା ଆମେ CA ବି ୟୁଜ୍ କରସୁଁ। ବୁଝିହେଲା? KA କ, CA କ ବି ୟୁଜ୍ କରସୁଁ। ଯେନ୍ତା କି କାଇଟ୍, KITE, kite. ଇଟା ଆମର୍ କାଣା? ଗୁଡ଼ି। ହେଲା, ଗୁଡ଼ି ଯେନ୍ ଗୁଟେ ଜିନିଷ୍ ଉଡ଼ାବା ଜିନିଷ୍ ଅଛେ, କାଇଟ୍‌କେ ଗୁଡ଼ି କହେସନ୍। ଆର୍ ଛାଡ଼, ତମେ ଆର୍ ଗୁଟେ ଜିନିଷ୍ ନିଅ, କିଙ୍ଗ, KING, king. King ବଲେ କାଣା ପିଲେ? ରାଜା। ରାଜାକେ କିଙ୍ଗ କହେସନ୍। ତ ଇ ଲଗେ K ଉଚ୍ଚାରଣ ହଉଛେ, ବୁଝିହେଲା? ଲେକିନ୍ କ୍ୟାଟ୍, CAT, cat ମାନେ କାଣା? ବିଲେଇ। ବିଲେଇକେ କାଣା କହେସୁଁ ଆମେ? କ୍ୟାଟ୍ କହେସୁଁ। ଇ ଲଗେ ବି କ ଉଚ୍ଚାରଣ ହଉଛେ, ଲେକିନ୍ C use ହଉଛେ। ଇ ଲଗେ ବି କିଙ୍ଗ, କ ଉଚ୍ଚାରଣ ହଉଛେ, ଲେକିନ୍ K ଉଚ୍ଚାରଣ ହଉଛେ। ହେନ୍ତି କାଣା ହେସି, କ କେ କେତେ କେତେ ବେଲେ KA କ ବି କହେସୁଁ, ଆଉ କେତେ କେତେ ବେଲେ CA କ ବି କହେସୁଁ। ବୁଝିହେଲା ପିଲେ? ଦେଖ, କ ହେଲା, ଖ କେ କାଣା କହେସନ୍? KHA ଖ କହେସନ୍। ଗ କେ କାଣା କହେସନ୍? GA ଗ କହେସନ୍। ଘ କେ କହେସନ୍ GHA ଘ କହେସନ୍। ଆର୍ ଞ କେ କହେସନ୍ NA ଞ କହେସନ୍। ଏତ୍କି ତ ସମସ୍ତେ ଜାନିଛ, ଲେକିନ୍ ଇଟାକେ ଘୋଷବାର୍ ନାଇଁ ନା, ଅଧିକ୍ ଲେଖବାର୍ ନାଇଁ ନା। ମୁଇଁ ତମେ କେନ୍ତି କିନା ଜଲ୍ଦି ମନେ ରଖବ, ସେ ଜିନିଷଟା ମୁଇଁ ତମକେ ବୁଝଉଛେଁ। ଦେଖ ପିଲେ, ଇଟା ହେଲା ଆମର୍ KA କ, ଲେକିନ୍ ମଝିଥି H ଗୁଟେ ଫିଟ୍ କରିଦେମୁ ବଲେ ଇଟା ହେଇଯିବା ଖ, ଖ ବନିଯିବା। ହେଲା, ଆମର୍ ଅଛେ ପିଲେ GA ଗ, ମଝିଥି H ଗୁଟେ ଫିଟ୍ କରିଦେମୁ ବଲେ ଇଟା ବନିଯିବା ଆମର୍ ଘ, ଆରୁ NA ଞ। ବୁଝିପାରଲ? ତମକେ ମଝିଥି H ଗୁଟେ ଗୁଟେ ଫିଟ୍ କରବାର୍ ଅଛେ। ମଝିଥି H ଗୁଟେ ଗୁଟେ ଫିଟ୍ କରିଦେଲ ବଲେ ଆର୍ ଗୁଟେ ଅକ୍ଷର ବନିଯିବା, ଅଧିକ୍ ଘୋଷବାକେ ନି ପଡ଼େ। ଦେଖ, CHA ଚ, ମଝିଥି H fit କରିଦେଲ, ଛ ବନିଗଲା। JA ଜ, ମଝିଥି H fit କରିଦେଲ, ଝ ବନିଗଲା। ଆରେ NA ଞ୍ୟ ଏଖାର୍। ବୁଝିହେଲା? ଇଟା ତମକେ ମନେ ରଖବାକେ ପଡ଼ବା। ଠିକ୍ ଅଛେ? ଦେଖ, TA ଟ, ମଝିଥି H fit କରିଦେଲ, ଠ ବନିଗଲା। DA ଡ, ମଝିଥି H fit କରିଦେଲ, ଢ ବନିଗଲା। ଆରୁ NA ଅଣ। ଏତ୍କି ତ ବୁଝିଗଲ। ନେକ୍ସଟ ଦେଖ, TA ଟ, ମଝିଥି H fit କରିଦେଲ, ଥ ବନିଗଲା। DA ଡ, ମଝିଥି H fit କରିଦେଲ, ଧ ବନିଗଲା। ଆରେ NA ନ। ହେଲା, କିଛି ଘୋଷବାର୍ ଦରକାର୍ ନି ନା। ଗୁଟେ ଜିନିଷ୍ ଜାନଲ ବଲେ ତମେ ଆର୍ ଗୁଟେ ଜିନିଷ୍ H ବନେଇକିନା ଫିଟ୍ କରିଦବ, H କେ ସେନ ଫିଟ୍ କରିଦବ, ସେଟା ବନିଯିବା। ନେକ୍ସଟଟା PA ପ, ମଝିତି H fit କରିଦେଲ, ଫ ବନିଗଲା। BA ବ, ମଝିତି H fit କରିଦେଲ, ଭ ବନିଗଲା। MA ମ। ଇଟା ମନେ ରଖବା ଜିନିଷ୍ ଏ। ଅଧିକ ରକେଟ୍ ସାଇନ୍ସ ନି ନା, ଟିକେ ମାଇଣ୍ଡ ଲଗାହ ଆର୍ ଗୁଟେ ଜିନିଷ୍ ତମେ ଆରାମସେ ଜାନିଯିବ, ହେଲା। ନେକ୍ସଟ ଦେଖ, ନେକ୍ସଟ କାଣା ଅଛେ ପିଲେ ଦେଖ, JA ଜ, RA ର, LA ଲ, WA ୱ, ହେଲା, ଇଟା ମନେ ରଖବାକେ ପଡ଼ବା। SHA ଶ, SHA ଶ। ଦେଖ, ତାଳବସ୍ୟ ଆର୍ ମୂର୍ଦ୍ଧନ୍ୟ ଶ, ଇ ଦୁଇଟା ଯେନ୍ଟା ଅଛେ, ଇଟା ତମକେ ସେମ୍ ଏଖାରେ ଲେଖବାକେ ପଡ଼ବା ଇଂଲିଶରେ, SHA, SHA, ଅଲଗା ଚେଞ୍ଜ ନାଇଁ ହୁଏ। ଆରୁ SA ହ, ସରି, SA ଶ ଆଉ HA ହ, ହେଲା। ଶ ଲେଖବାର ଅଛେ ବଲେ ଇ ଲଗେ H ନି ଲାଗେ, SA ଏଖାରେ ହେବା, ଆର୍ ହ କେ ଆମେ HA ଲେଖମୁ। ତାପରେ ରହେଲା ଆମର କ୍ଷ, KSHYA, ଇଟାକେ ଆମେ କହେସୁଁ କ୍ଷ, YA ୟ, LA ଲ। ବୁଝିହେଲା ପିଲେ? ଇଟା ହେଲା ସବୁଠାରୁ ଇଜି ଜିନିଷ୍। ଏତ୍କି ତ ତମେ ଜାନିଥିବ ନା? ଯେନ୍ ପିଲା ନାଇଁ ଜାନବାର୍, ସେମାନେ ଜଲ୍ଦି କେନ୍ତା ମନେ ରଖବେ, ତାର୍ ଲାଗି ମୁଇଁ ତମକେ ଇଟା କହିଦେଲି। ଦେଖ, ଉଁ, NA ଉଁ, ନ୍ୟ, NA ନ୍ୟ, ଅଣ, NA ଅଣ, ନ, NA ନ। ଇ ତିନିଟା ଜିନିଷ୍ ପିଲେ ସେମ୍ ଏ ନା। ଦେଖ, ସବୁଥି କାଣା ଅଛେ? NA, NA ଅଛେ। ତମକେ ଉଁ, ନ୍ୟ, ଅଣ ଆରୁ ନ ଲାଗି ଏକ୍ସଟ୍ରା କିଛି ମନେ ରଖବାକେ ନି ପଡ଼େ। ଇ ସବୁ ଜିନିଷ୍ର ଗୁଟେ ଏଖାର୍ ଆମକେ ଲେଖବାକେ ପଡ଼ବା NA। ବୁଝିହେଲା ପିଲେ? ଇଟା ଗୁଟେ ସେମ୍ ଅଛେ। ଆରୁ ଗୁଟେ ଦେଖ, ଲଗେ ଟ ଆରୁ ତ, ଠ ଆରୁ ଥ, ଡ ଆରୁ ଦ, ସରି, ଅଣ ଆରୁ ନ। ଇ ଦୁଇଟା କାଣା ଅଛେ? ଇ ଦୁଇଟା ଲାଇନ୍ ପୁରା ସେମ୍ ଅଛେ। କାଣା ଅଛେ? ଇ ଦୁଇଟା ଲାଇନ୍ ପୁରା ସେମ୍ ଅଛେ। ଧ୍ୟାନ ସେ ଦେଖବ ବଲେ ଇ ଦୁଇଟା ଲାଇନ୍ ପୁରା ସେମ୍ ଅଛେ। ଇଥି ବି ଅଧିକ ମାଇଣ୍ଡ ଲଗାବାକେ ନି ପଡ଼େ, ତମେ ଆରାମସେ ଜାନିଦେବ। TA ଟ, TA ତ ବି ହେସି, THA ଠ ବି ହେସି, THA ଥ ବି ହେସି, DA ଦ ବି ହେସି, DA ଦ ବି ହେସି। ଦେଖ, DA ଦ ବି ହେସି, ହଁ, DA ଦ ବି ହେସି, DHA ଢ ବି ହେସି, DHA ଧ ବି ହେସି, ଢ ବି, ଧ ବି। NA ନ, ଇଟା ତ ସେମ୍ ଏ ନା, ମୁଇଁ କହିଛେଁ ନା। ଦେଖଲ, ଇ ଦୁଇଟା ଲାଇନ୍ ବି ସେମ୍ ଅଛେ। ତମେ ଇଟାକେ ପାଞ୍ଚ ଥର ଲେଖ, ପାଞ୍ଚ ଥର ଲେଖ, ପାଞ୍ଚ ଥର ପ୍ରାକ୍ଟିସ୍ କର, ମନେ ରହିଯିବା। ଖାଲି ପାଞ୍ଚ ଥର, ପାଞ୍ଚ ଥର ଲେଖବ, ପାଞ୍ଚ ଥର ଲେଖବ, ମନେ ରହିଯିବା। ଇନକେ ଦେଖ, PHA ଫ, ଥରେ ଲେଖା FA ଫ ବି ହେସି, ହେଲା। PHA ଆମେ ଫ ବି ଲେଖୁଛୁଁ, ଯେନ୍ତା କି ଫିଶ୍, FISH, fees. Fees ବଲଲେ କାଣା ପିଲେ? ମାଛ। ତ ଇ ଲଗେ ଫ ଉଚ୍ଚାରଣ ହଉଛେ, ଲେକିନ୍ ଆମେ PHA ନି ଲଗାବା, PHISH ଲେଖୁଛୁଁ କେନ୍ ପିଲେ? ନାଇଁ ଲେଖବାର୍। ଆମେ କାଣା ଲେଖୁଛୁଁ? FI ଲେଖୁଛୁଁ। ତ ଫ ଜାଗାତି ଆର୍ ବି ଏନ୍ତି ଜିନିଷ୍ ମାନେ ଅଛେ, ଯେନ୍ଟା କି ମୁଇଁ ତମକେ ଧୀରେ ଧୀରେ ବତାବି, ହେଲା। ଇଛନ୍ ଲାଗି ତମେ ଏତ୍କି ଜାନ, ଏତ୍କି ବୁଝିଗଲ କେନ୍ତା କିନା ହେଲା ଇଟା ଏ ଯେ, ହେଲା। ତମକେ କେତେଟା ଜିନିଷ୍ ଖାଲି ମନେ ରଖବାକେ ପଡ଼ବା, ବାକି ସବୁ ଇଜି ଅଛେ। ଠିକ୍ ଅଛେ ପିଲେ? ନେକ୍ସଟ କାଣା ଅଛେ ଦେଖ, ହେଲା। ଫାର୍ଷ୍ଟଲି ଆମେ ଏତ୍କି କିଛି ତ ଜାନିଗନୁ, ଇଛନ୍ କାଣା ହଉଛେ ଦେଖ, ତମେ ଗୁଟେ ଜାଗାତି କନଫ୍ୟୁଜ୍ ହେବ ପିଲେ, ଲଗେ ହେଥିର୍ ଲାଗି ଲେଖା ହେଇଛେ କନଫ୍ୟୁଜନ୍, ହେଲା। ମତେ ଲାଗୁଛେ ତମେ କନଫ୍ୟୁଜ୍ ହେଇପାର, ଆର୍ କନଫ୍ୟୁଜ୍ ନି ହେବାର ବଲେ ତମେ ସବୁ ବ୍ରିଲିଏଣ୍ଟ ଷ୍ଟୁଡେଣ୍ଟ ମାନେ, ବହୁତ କିଛି ଜାନିଗଲ ନା, ଖାଲି ତମକେ ପ୍ରାକ୍ଟିସ୍ କରବାର ଅଛେ, ହେଲା। କନଫ୍ୟୁଜନ୍ କେନ୍ ନକେ ହେବ ଦେଖ ପିଲେ, ଦେଖ, ମୁଇଁ ଲେଖଲି କଲମ। କଲମକେ ଆମେ ତାର୍ ଇଂରାଜୀ ରୂପ କାଣା ଏ? KALAMA, କଲମ। ଇଟା ଏନ୍ତି କିନା ଲେଖମୁ। ମୁଇଁ ତମକେ ଇଛନ୍ ଲେଖିଛେଁ ଦେଖ, KA କ, ତାପରେ ଲ କାହିଁ ଗଲା ପିଲେ? LA ଲ, LA ଲ, ଦୁଇଟା ଲ ଅଛେ, ହେଲା। କଲ, ମ, ମ କାହିଁ ଗଲା ପିଲେ? ଦେଖ, କଲମ, MA ମ। ଇଟାକେ ତମେ ପଢ଼ିଦେଲ, ଇଟା ମନେ ରହିଗଲା ବଲେ ଇ ଜିନିଷ୍ ମାନେ ତମେ ଆରାମସେ ଜାନିଯିବ। ତମକେ ଇ ଯେନ୍ ବ୍ୟଞ୍ଜନ ବର୍ଣ୍ଣର ଇଂରାଜୀ ରୂପ ଆର୍ ସ୍ୱର ବର୍ଣ୍ଣର ଇଂରାଜୀ ରୂପ, ଇଟା ଏଖାର୍ ତମକେ ଟାଇମ୍ ଲାଗ୍ବା। ଇ ସବୁ କିଛି ତମର୍ ହେଇଯାଇଛେ ବଲେ ତମେ ଖୁବ୍ ସ୍ପିଡ଼ରେ ଆଗକେ ଇଂଲିଶ ଆଉ ଓଡ଼ିଆ ପଢ଼ବାଟା ଶିଖିଯିବ। ଠିକ୍ ଅଛେ ପିଲେ? ଦେଖ, ନେ, ଇଟା ମୁଇଁ କାଣା ବୁଝଉଥିଲି ତମକୁ? ହଁ, କଲମ, କଲମ, KALAMA, ଇଟାକେ ଆମେ କାଣା ଲେଖ୍ସୁଁ? କଲମ ଲେଖ୍ସୁଁ। ଲେକିନ୍ କଲମର ଇଂରାଜୀ ରୂପ ହେଲା କଲମ, ଏନ୍ତା କିନା ଲେଖ୍ବାଟା। କଲମର ଇଂରାଜୀ ରୂପକେ ଏନ୍ତି କିନା ଲେଖାଯାଏସି, KALAMA। ଲେକିନ୍ କଲମକେ ଇଂଲିଶରେ କାଣା କହେସନ୍? ସେଟାକେ ହେବା ପେନ୍, PEN, pain ମାନେ କଲମ। ଖଟ, ଖଟକେ କେନ୍ତା କିନା ଲେଖ୍ବ ଇଂଲିଶ ଥି? KHATA, ଖଟ। ଲେକିନ୍ ଖଟକେ ଇଂଲିଶ୍ ଥି କାଣା କହେସନ୍, ଇଂଲିଶ୍ ଲାଙ୍ଗୁଏଜ୍‌ରେ କାଣା କହେସନ୍? ସେଟା ହେଲା ବେଡ୍, BED, bed ବୋଲେ ଗୁଟେ ଶୁଇବା ଜିନିଷ୍, ଖଟ୍ ଏ, ହେଲା। ତାପରେ ଆସ୍ଲା ଔଷଧ। ଔଷଧକେ ତମେ ଇଂଲିଶ୍, ତାର୍ ଇଂରାଜୀ ରୂପ ଲେଖ ବୋଲେ କାଣା ହେବା? OUSHADHA, ଧ, OU, ଔଷଧ, ଔଷଧ ଇଟା ଲେଖ୍ନୁ ଆମେ। ଲେକିନ୍ ଔଷଧକେ ଇଂରାଜୀ ଥି କାଣା କହେସନ୍ ବୋଲେ ମେଡିସିନ୍ ହେବା, MEDICINE। Medicine ହେଲା ଇଂରାଜୀ ଲାଙ୍ଗୁଏଜ୍‌ରେ ଔଷଧକେ କହେସନ୍ ମେଡିସିନ୍ ବୋଲିକିନା। ଲେକିନ୍ ତାର୍ ଇଂରାଜୀ ରୂପ ହେଲା ଔଷଧ, OUSHADHA, ହେଲା। ସେ ବାକି ଚକକେ କାଣା ଲେଖାଯିବା? CH ଚ, KA କ, ଚକ। ଲେକିନ୍ ଇଂରାଜୀରେ ଚକକେ କାଣା କହେସନ୍? ଇଂରାଜୀ ଲାଙ୍ଗୁଏଜ୍‌ରେ ହ୍ୱିଲ୍, WHEEL, wheel. ଓଟ। ତାପରେ ଆମର୍ କାଣା ଆସ୍ଲା ପିଲେ? ଓଟ। O କେ ଲେଖାଯାଏସି ଓ, T କେ TA ଟ, ହେଲା। O K O, TA ଟ, ଓଟ ହେଲା। ଲେକିନ୍ ଓଟକେ ଇଂରାଜୀରେ କାଣା କୁହାଯାଉଛେ ପିଲେ? କାମେଲ୍ କୁହାଯାଉଛେ। କାଣା? କାମେଲ୍, CAMEL, କାମେଲ୍। ଗଛ। ଗଛକେ ଆମେ ଏନ୍ତିକିନା ଲେଖ୍ମୁ ପିଲେ, GACHHA, ଗଛ। ଲେକିନ୍ ଇ ଗଛ ଯେନ୍ଟା ନି ଅଛେ, ଗଛକେ ଇଂଲିଶ୍ ଲାଙ୍ଗୁଏଜ୍‌ରେ କାଣା କହେସନ୍? ଟ୍ରି କହେସନ୍। କାଣା କହେସନ୍? ଟ୍ରି, TREE, tree ମାନେ ଗଛ। ତାପରେ ଆସ୍ଲେ ପିଲେ ଆମର୍ ପଥର। କାଣା ଆସ୍ଲା? ପଥର। କାଣା ପଢ଼ମୁ ପିଲେ ଇଛନ୍ ଆମେ? ପଥର। PATHARA, ପଥର। ଲେକିନ୍ ପଥରକେ ଇଂଲିଶ୍ ଥି କହେସନ୍ ଷ୍ଟୋନ୍, STONE, stone. ବୁଝିହେଲା? ତମକେ ଓଡ଼ିଆରେ ଦେଖ, ଓଡ଼ିଆର୍ ଇଂଲିଶ୍ ଏକା ସାଙ୍ଗେ ଜାନବାର୍ ଅଛେ ବୋଲେ ଏନ୍ତା ଏକା ମକେ ଲାଗୁଛେ, ଇ ହିସାବରେ ତମେ ପଢ଼ଲେ ଟିକେ ଶୀଘ୍ର ଜାନବ। ବୁଝିହେଲା? ପଥର, ଷ୍ଟୋନ୍, ହେଲା। ପଥରକେ ଇଂଲିଶ୍ ଥି ଲେଖ ବୋଲେ PATHARA, but ପଥରର ଇଂଲିଶ୍ ମିନିଂ, ଇଂଲିଶ୍ ଲାଙ୍ଗୁଏଜ୍‌ରେ ମିନିଂ କାଣା ବୋଲେ କାଣା କହେବ? ଷ୍ଟୋନ୍ ବୋଲିକିନା କହେବ, STONE, STONE, stone. ବୁଝିହେଲା ପିଲେ? ଇଥି ତମେ କନଫ୍ୟୁଜ୍ ନାଇଁ ହେବ। ମୁଇଁ ଓଟ ବୋଲେ ଇଂଲିଶ୍ ଥି ବି ଓଟ କହୁଥିବେ, ଏନ୍ତା ନାଇଁ ଭାବବ, ବୁଝିଲ? ଓଟର ଇଂରାଜୀ ଲାଙ୍ଗୁଏଜ୍‌ରେ ତାର୍ ଅଲଗା ମିନିଂ ଅଛେ, ଯେନ୍ଟାକେ କାମେଲ୍ କହେସନ୍। ହେନ୍ତି ସବୁ ୱାର୍ଡ଼ ଥି ଇ ଜିନିଷଟା ଆପ୍ଲିକେବୁଲ୍ ଏ, ସବୁ ୱାର୍ଡ଼ ଥି ଇ ଜିନିଷଟା ତମେ ବୁଝିପାରବ। ଠିକ୍ ହେଲା? ତାପରେ ଦେଖ, ଆର୍ ଗୁଟେ ଜିନିଷ୍ କାଣା ରହୁଛେ ଆମର୍। ଇଛନ୍ ଆମେ ପଢ଼ମୁ ପିଲେ ୱାର୍ଡ଼ ବିଷୟ ଥି। କାଣା? ୱାର୍ଡ଼। ୱାର୍ଡ଼କେ ଓଡ଼ିଆରେ କାଣା କହେସନ୍? ଶବ୍ଦ କହେସନ୍। କାଣା କହେସନ୍? ଶବ୍ଦ। ଦେଖ, ଶବ୍ଦର ମୁଇଁ ଡେଫିନେସନ୍ ତମକେ କହିଦଉଛେଁ ପିଲେ, ଏକ ବା ଏକାଧିକ ବର୍ଣ୍ଣର ସମାହାର। ଦେଖ, ଏକ ବା ଏକାଧିକ ବର୍ଣ୍ଣର ସମାହାରକେ ଆମେ କାଣା କହେସୁଁ? ଶବ୍ଦ କହେସୁଁ। ବାଉଁଶର ଯାଇଥିବା, କେନ୍ତା କେନ୍ତା ୱାର୍ଡ଼ ୟୁଜ୍ କରିଦେଲି ଇଟା, କହ କି ନି? ତ ଦେଖ, ମୁଇଁ ତମକେ ସିମ୍ପଲି ଭଲ୍ କିନା ବୁଝାବାକେ ଟ୍ରାଏ କରୁଛେଁ। ଶବ୍ଦ ବୋଲେ କାଣା? ଯେନ୍ ବର୍ଣ୍ଣମନେ ନି ଅଛେ ପିଲେ, ବର୍ଣ୍ଣମନେ, ବର୍ଣ୍ଣମନେ କେତେ ପ୍ରକାର? ସ୍ୱର ବର୍ଣ୍ଣ। କାଣା? ସ୍ୱର ବର୍ଣ୍ଣ। ଆର୍ ବର୍ଣ୍ଣ ଓଡ଼ିଆ ଥି କେନ୍ଟା ଅଛେ? ବ୍ୟଞ୍ଜନ ବର୍ଣ୍ଣ। କାଣା ଅଛେ? ବ୍ୟଞ୍ଜନ ବର୍ଣ୍ଣ। ଇ ଦୁଇଟା ଜିନିଷ୍ ଅଛେ, ସ୍ୱର ବର୍ଣ୍ଣ ଆରୁ ବ୍ୟଞ୍ଜନ ବର୍ଣ୍ଣ। ଏତ୍କି ବୁଝଲ? ଏକ ବା ଏକାଧିକ ବର୍ଣ୍ଣର ସମାହାର ବୋଲେ ସ୍ୱର ବର୍ଣ୍ଣ ଆର୍ ବ୍ୟଞ୍ଜନ ବର୍ଣ୍ଣ ହେଇଥିବାର ଅଛେ, ଆର୍ ସେଟା ଗୁଟେ ବର୍ଣ୍ଣ ହେଇଥିବା, ନି ହେଲେ ଏକରୁ ଅଧିକ ବର୍ଣ୍ଣ ହେଇଥିବାର ଅଛେ। ସେ ବର୍ଣ୍ଣମନେ ମିଶିକିନା ଗୁଟେ ୱାର୍ଡ଼ ବନାବେ, ଗୁଟେ ଶବ୍ଦ ବନାବେ। ବୁଝିହେଲା? ଗୁଟେ ଶବ୍ଦ ବନବାକେ ଅଛେ ବୋଲେ କାଣା ଦରକାର? ବର୍ଣ୍ଣମନକର୍ ସମାହାର ଦରକାର, ବର୍ଣ୍ଣମନେ ମିଶିକିନା ବନେଇଥିବାର ଅଛେ। ହେଲା, ଆର୍ ଗୁଟେ କାଣା କି ସେଟା ଗୁଟେ ବର୍ଣ୍ଣ ବି ହେଇଥିଲେ ଚଲବା, କି ଦୁଇଟା ବର୍ଣ୍ଣ ବି ହେଇଥିଲେ ଚଲବା, କି ତିନିଟା ହେଇଥିଲେ ବି ଚଲବା, ଲେକିନ୍ ଏକରୁ ଅଧିକ, ଜିରୋ ନି ହେଇଥିବାର ଅଛେ। ଜିରୋ ଥି କିଛି ବନି ପାରବା କେଁ ପିଲେ? ଜିରୋ ଥି କିଛି ଶବ୍ଦ ବି ନି ବନିପାରେ। ଲେକିନ୍ ଏକରୁ ଅଧିକ ବର୍ଣ୍ଣ ମିଶିକିନା କାଣା କରିପାରବେ? ଗୁଟେ ଶବ୍ଦ ବନେଇ ପାରବେ। ଆଉ ଯେନ୍ ବର୍ଣ୍ଣମନେ ନି ମିଶବେ କେଁ ପିଲେ, ଯେନ୍ ସ୍ୱର ଆର୍ ବ୍ୟଞ୍ଜନ ବର୍ଣ୍ଣମନେ ମିଶବେ କି ନି, ତାକର୍ ଅର୍ଥବୋଧକ ଥିବାର ଅଛେ, ତାର୍ କିଛି ନା କିଛି ମିନିଂ ଥିବାର ଅଛେ। ଆରୁ ଯେନ୍ ନୂଆ ବର୍ଣ୍ଣ ବାହାରବା, ସେ ନୂଆ ବର୍ଣ୍ଣର ବି କିଛି ନା କିଛି ମିନିଂ ବାହାରୁଥିବାର ଅଛେ। ସରି, ଯେନ୍ ବର୍ଣ୍ଣମନକେ ନେଇକିନା ଯେନ୍ ନୂଆ ଶବ୍ଦ ବାହାରବା, ସେ ନୂଆ ଶବ୍ଦର କାଣା ଥିବାର ଅଛେ? କିଛି ନା କିଛି ମିନିଂ ଥିବାର ଅଛେ, ଅର୍ଥ ବାହାରୁଥିବାର ଅଛେ, ମିନିଂ ବାହାରୁଥିବାର ଅଛେ। ଠିକ୍ ଅଛେ ପିଲେ? ଦେଖ, ନୂଆ ବର୍ଣ୍ଣ କାଣା ଦେଖ, ମ ଆରୁ ଅଣ। କାଣା? ଗୁଟେ ବର୍ଣ୍ଣ ହେଲା ମ ଆର୍ ଗୁଟେ ବର୍ଣ୍ଣ ହେଲା ଅଣ। ମ ଆର୍ ଅଣ, ଇଟା ଗୁଟେ ବ୍ୟଞ୍ଜନ ବର୍ଣ୍ଣ, ଇଟା ବି ଗୁଟେ ବ୍ୟଞ୍ଜନ ବର୍ଣ୍ଣ। ଦୁଇଟା ବର୍ଣ୍ଣକେ ମିଶାଲାକେ କାଣା ବନିଗଲା ଆମର୍? ମଣ ବନିଗଲା। ମଣର କିଛି ମିନିଂ ନେଇ ନା, ତ ଇ ୱାର୍ଡ଼ ନେଇ ବନିପାରେ। ହେଲା, ମଣ ବୋଇଲେ କାଣା ବୁଝୁଛ? କିଛି ବୁଝା ନି ପଡ଼ବାର୍। ଫେର୍ ଆସ୍ଲା ପିଲେ ଆମେ ଝ ଆର୍ ମ। ଝ ଆର୍ ମ କେ ମିଶାଲେ ଆମର୍ କାଣା ବନୁଛେ? ଝମ ବନୁଛେ। ଇତାର୍ ବି କିଛି ମିନିଂ ନି ବାହାରିବାର୍, ତ ଇଟା ବି ୱାର୍ଡ଼ ନି ବନିପାରେ। କ ପ ଆରୁ ନ୍ୟ, ଇ ଦୁଇଟାକେ ମିଶିଗଲେ କାଣା ବନୁଛେ? ପନ୍ୟ ବନୁଛେ। ତ ଇତାର୍ ବି କିଛି ମିନିଂ ନାଇଁ ନା, ତ ଇଟା ୱାର୍ଡ଼ ବନି ନି ପାରେ। ବୁଝିହେଲା? ଲ ଆରୁ କ, ଲ ଆର୍ କ ମିଶାଲେ ଆମର୍ ବନିଯିବା ଲକ। ଇତାର୍ ବି କିଛି ମିନିଂ ନାଇଁ ନା। ତ ଯାହାର ମିନିଂ ନାଇଁ ବାହାରିବାର୍ ବଲେ ସେଟା ଶବ୍ଦ ନି ବନିପାରେ, ସେ ବର୍ଣ୍ଣର କିଛି କାମ୍ ନାଇଁ ନା। ବୁଝିହେଲା? ଆମେ ମନ୍ ଇଚ୍ଛା କିଛି ବି ଶବ୍ଦ ନାଇଁ ବନେଇ ପାରୁ। ଆମେ କେତେବେଲେ ଶବ୍ଦ ବନି ପାରବା? ଯେତେବେଲେ ତାର୍ ମିନିଂ ବାହାରୁଥିବାର୍ ଅଛେ। ଆର୍ ସେଟା କାହା କାହାକେ ନେଇକିନା ବନବା ପିଲେ? ସେ ଶବ୍ଦ ବର୍ଣ୍ଣ ମନକେ ନେଇକିନା ବନବା। ଆର୍ ସେ ବର୍ଣ୍ଣ ସ୍ୱର ବର୍ଣ୍ଣ ହେଇପାରେ କି ବ୍ୟଞ୍ଜନ ବର୍ଣ୍ଣ ହେଇପାରେ। ହେଲା, ଇ ଦୁଇଟା ଭିତରୁ କିଛି ବି ବର୍ଣ୍ଣ ହେଇପାରେ। ଏତ୍କି ବୁଝଲ? ଦେଖ, ଟ, ଗ, ର, ଇ ତିନଟା ବର୍ଣ୍ଣ ଅଛେ। ଏଟାକେ ମିଶେଇ ଦେଲାକେ ଟଗର ବନିଗଲା। ଇତାର୍ ଗୁଟେ ମିନିଂ ଅଛେ ପିଲେ। ଟଗର ବଲେ ଗୁଟେ ଫୁଲର ନାଁ, ହେଲା, ଗୁଟେ ଟଗର ଫୁଲର ନାଁ, ବୁଝିପାରଲ? ତାପରେ ଆସଲା ଗ ଆର୍ ଛ, ଇ ଦୁଇଟାକେ ମିଶେଇ ଦେଲାକେ ଆମକେ ମିଲିଗଲା ପିଲେ ଗଛ। ହେଲା, ଗୁଟେ ଶବ୍ଦ ମିଲଲା ଗଛ। ତ ଏ ଗଛର କାଣା ଅଛେ ପିଲେ? ମିନିଂ ଅଛେ। ହେଲା, ସେଥିର୍ ଲାଗି ଇଟା ଶବ୍ଦ ବନି ପାରବା। ପଥର, ଇ ଯେନ୍ ବର୍ଣ୍ଣ ମାନେ ଆମେ ୟୁଜ୍ କରୁଛୁଁ ଇ ଲଗେ ଶବ୍ଦ ବନାବା ଲାଗି, ଇତାର୍ ମିନିଂ ମାନେ ଅଛେ। ପଥର, ଇ ତିନଟା ଜିନିଷ୍ର ମିନିଂ ଅଛେ। ତ ଲାଷ୍ଟକେ ଗୁଟେ ୱାର୍ଡ଼ ବନଲା ଆମର୍ ପଥର। ପଥର ବଲେ ଆମେ ଜାନୁଛୁଁ କାଣା ୟୁଜ୍ ହଉଛେ ଯେ, ପଥର ବି କାଣା ଅଛେ? ଆମର୍ ଗୁଟେ ଶବ୍ଦ ଏ। ବୁଝିହେଲା ପିଲେ? ତ ଇ ଶବ୍ଦ କାଣା, ଇତାର୍ ମିନିଂ ଅଛେ, ତ ଇଟା ଆମର୍ ଶବ୍ଦ ବନି ପାରବା। ଓ ଆରୁ ଟ, ହେଲା, ଗୁଟେ ସ୍ୱର ବର୍ଣ୍ଣ ଅଛେ ଆର୍ ଗୁଟେ ବ୍ୟଞ୍ଜନ ବର୍ଣ୍ଣ ଅଛେ। ଇ ଦୁଇଟା ମିଶିକିନା ଆମକେ କାଣା ବନାଲେ? ଗୁଟେ ୱାର୍ଡ଼ ବନାଲେ, ସେଟା ହେଲା ଓଟ। ତ ଇତାର୍ ବି ମିନିଂ ବାହାରିଲା, ମାନେ ଇଟା ଗୁଟେ ଶବ୍ଦ ହେଇପାରବା। ଔଷଧ, ଦେଖ, ଗୁଟେ ସ୍ୱର ବର୍ଣ୍ଣ ଅଛେ, ଗୁଟେ ବ୍ୟଞ୍ଜନ ବର୍ଣ୍ଣ ଅଛେ ଆର୍ ଗୁଟେ ବ୍ୟଞ୍ଜନ ବର୍ଣ୍ଣ ଅଛେ। ଇ ତିନଟା ବର୍ଣ୍ଣ ମିଶିକିନା କାଣା ବନାଲେ? ଶବ୍ଦ ବନାଲେ। ତ ଇଟା ବି ଆମେ କାଣା କହିପାରମୁ? ଔଷଧ ବୋଲିକିନା କହିପାରମୁ, ମାନେ ଶବ୍ଦ ବୋଲିକିନା କହିପାରମୁ। ବୁଝିପାରଲ ପିଲେ? ଆମେ ମନ୍ ଇଚ୍ଛା ଶବ୍ଦ ନି ବନେଇ ପାରୁ। ଯେନ୍ ବର୍ଣ୍ଣ ମନକେ ନେଇକିନା ଗୁଟେ ଶବ୍ଦ ବାହାରବା, ସେ ଶବ୍ଦର କିଛି ନା କିଛି ଅର୍ଥ ବାହାରୁଛେ ବଲେ ଯାଇକିନା ସେଟା ଶବ୍ଦ ହେଇପାରବା। ବୁଝିପାରଲ? ଆର୍ ଯଦି ଅର୍ଥ ନାଇଁ ମିଲବାର୍ ଆମକେ, କିଛି ଅର୍ଥ ବି ନାଇଁ ବାହାରୁଛେ ବଲେ ସେଟାକେ ଆମେ ଶବ୍ଦ ନାଇଁ କହିପାରୁ। ଶବ୍ଦ ତ ଜାନିଗଲ ପିଲେ। ଇଛନ୍ ତମେ କାଣା କରବ ନା, ଯେତେ ବି ସ୍ୱର ବର୍ଣ୍ଣ ଅଛେ, ହେଲା, ଯେତେ ବି ସ୍ୱର ବର୍ଣ୍ଣ ଅଛେ ଆର୍ ବ୍ୟଞ୍ଜନ ବର୍ଣ୍ଣ ଅଛେ, ସେଟାକେ ନେଇ ନେଇ ଶବ୍ଦ ମାନେ ବନାବାଟା ଶିଖବ। ହେଥିର୍ ଲାଗି ମୁଇଁ ତମକେ ବୁଝାଲି ଯେ ଶବ୍ଦ କେନ୍ତା କିନା ବନସି ବୋଲିକିନା। ଠିକ୍ ଅଛେ ପିଲେ, ନେକ୍ସଟ ଦେଖ। ନେକ୍ସଟ କାଣା ହଉଛେ ଦେଖ ପିଲେ ଆମର୍, ସେ ବାଗିରେ ଇଂଲିଶରେ ବି ହେନ୍ତି। ଇଂଲିଶରେ ଶବ୍ଦକେ କାଣା କୁହାଯାଉଛେ ପିଲେ? ୱାର୍ଡ଼ କୁହାଯାଉଛେ। ତାର୍ ଡେଫିନେସନ୍ ଇନକେ ଲେଖା ହେଇଛେ, group of letters that expresses a particular meaning. ବୁଝିପାରଲ? ସମାନ ଜିନିଷ୍। ଇଟା ବି ଲେଟର୍ ମନକେ ନେଇକିନା ଗୁଟେ ୱାର୍ଡ଼ ବନବା, ସେଟା ବି ମନ୍ ଇଚ୍ଛା ନି ବନିପାରେ। ABCD ଯେନ୍ ଅଛେ ଆମର୍, A ରୁ Z ତକ୍, ଇଟାକେ କହେସନ୍ ଲେଟର୍ସ କହେସନ୍, ବୁଝିହେଲା? ହେଲା, ଆରୁ ଓଡ଼ିଆରେ ସେ ଲେଟର୍ସକେ ବର୍ଣ୍ଣ କହେସନ୍। ହେଲା, ସେମ୍ ଜିନିଷ୍ ଏ ନା, ଖାଲି ନାଁ ଗାଁ ଟିକେ ଚେଞ୍ଜ ରହୁଛେ ଲାଙ୍ଗୁଏଜ୍ ହିସାବ୍ ଥି, ବୁଝିହେଲା? ତ ଦେଖ, ALKP ମିଶେଇ ଦେଲାକେ ବନିଗଲା ALKP। ତାର୍ କିଛି ମିନିଂ ନାଇଁ ନା, ମନ୍ ଇଚ୍ଛା କିଛି ବି। JMTK ମିଶେଇ ଦେଲାକେ JMTK ବନିଗଲା, ଇତାର୍ ବି କିଛି ମିନିଂ ନାଇଁ ବାହାରି ପାରବାର୍, ତ ୱାର୍ଡ଼ ବନି ଏଖା ନି ପାରେ, ଶବ୍ଦ ବନି ଏଖା ନି ପାରେ। PQTR, ଇଟାକେ ମିଶେଇ ଦେଲାକେ PQTR ବନିଗଲା, ତ ଇତାର୍ ବି କିଛି ମିନିଂ ନାଇଁ ବାହାରବାର୍, ତ ଶବ୍ଦ ବନି ଏଖା ନି ପାରେ, ୱାର୍ଡ଼ ଆମର୍ ବନି ଏଖା ନି ପାରେ। ଲେକିନ୍ APPLE, ଆପଲ୍‌କେ ଆମେ ମିଶେଇ ଦେନୁ, କାଣା ବନିଗଲା? ଗୁଟେ ଶବ୍ଦ ବନିଗଲା। ତ ଇଟା ହେଇଗଲା ଆମର୍, ତାର୍ ମିନିଂ ବାହାରିଗଲା କି ନି ଶବ୍ଦର, ବନାନୁ ତାର୍ ମିନିଂ ବାହାରଲା, ସେଟା ହେଇଗଲା ଆମର୍ ଆପଲ୍। BOOK, book, ଇତାର୍ ଗୁଟେ ମିନିଂ ବାହାରୁଛେ, ତ ଇଟା ଆମର୍ କାଣା ହେଇଯିବା? ୱାର୍ଡ଼ ହେଇଯିବା। COPY, copy, ମାନେ କାଣା? ଖାତା। ଖାତାକେ ଆମେ କାଣା କହେସୁଁ? କପି କହେସୁଁ। ତ ଇତାର୍ ଗୁଟେ ମିନିଂ ବାହାରୁଛେ ବଲେ ଇଟା ଆମର୍ କାଣା ହେଇଯିବା? ୱାର୍ଡ଼ ହେଇଯିବା। PEN, pain ମାନେ କଲମ। ହେଲା, ଇ ପେନ୍ ବଲେ ଆମେ ବୁଝି ପାରୁଛୁଁ ଯେ କଲମକେ ବୁଝାଉଛେ ବୋଲିକିନା, ତାର୍ ଗୁଟେ ମିନିଂ ବାହାରୁଛେ। ତ ପେନ୍ ବି ଆମର୍ କାଣା ହେବା? ଗୁଟେ ୱାର୍ଡ଼ ହେବା। ସେମ୍ ଓଡ଼ିଆ ବାଗିର୍ ଇଂଲିଶ୍ ହେ ନା। ତମେ ଟିକେ ଧ୍ୟାନ ସେ ଇଟାକେ ପଢ଼ିଦବ, ଟିକେ ପ୍ରାକ୍ଟିସ୍ କରିଦବ, ସବୁ ଠିକ୍ ହେଇଯିବା, ବୁଝିଲ? ଟିକେ ଲମ୍ବା ଭିଡ଼ିଓ ହେଇଗଲା ପିଲେ। ପହେଲା କେତେଟା କ୍ଲାସ୍ ଲମ୍ବା ହେବା ନା, ତାପରେ ସବୁ ଛୋଟିଆ ଛୋଟିଆ କ୍ଲାସ୍ ହେବା। କାଏଁଥି ଲାଗି କି ପିଲେ, ତମେ ଜାନିଯିବ ନା କିନି କାଣା ମୁଇଁ ତମକେ ବୁଝାବାକେ ଚାହୁଁଛେଁ, ବୁଝି ହେଲା? ପହେଲା ଜିନିଷ୍ ମାନେ ଟିକେ ଟାଇମ୍ ଏଖାର୍ ଲାଗ୍ବା, ହେଲା? ଓରି ନି ହବ, କ୍ଲାସ୍ ଭଲ୍ କିନା କର, ହେଲା? ମତେ ଲାଗୁଛେ ତମେ ୱିଦିନ୍ 1 ମନ୍ଥ, ଗୁଟେ ମାସ୍ ଭିତରେ କମ୍ପ୍ଲିଟଲି ଓଡ଼ିଆ ଇଂଲିଶ ପଢ଼ି ଜାନିଯିବ, ହେଲା? ତାପରେ ଆମେ ମାଟ୍ରିକ୍ କ୍ଲାସ୍‌ର କୋର୍ସ ଷ୍ଟାର୍ଟ କର୍ମା, ଯେନ କି ତମକେ ବହୁତ ଭଲ୍ କିନା ସିମ୍ପଲ୍ ଲାଙ୍ଗୁଏଜ୍‌ରେ ବୁଝା ହେବା। କେନ୍ ଲଗେ କିଛି ବି ଡାଉଟ୍ ରହେଲା ପିଲେ, ତମେ କାଣା କରବ ନା କମେଣ୍ଟ କରିଦବ। କମେଣ୍ଟ ସେକ୍ସନ୍‌ରେ ଗୁଟେ କମେଣ୍ଟ କରିଦିଅ, କେନ୍ ଲଗେ ମତେ ଇମ୍ପ୍ରୁଭ୍ କରବାର୍ ଅଛେ, ତ ତାର୍ ଲାଗି ବି ତମେ ମକେ ସଜେସନ୍ ଦେଇପାରବ। କେନ୍ ଲଗେ ମିଷ୍ଟେକ୍ ହେଲା, ସେଟାକେ ବି କରେକ୍ଟ କରବ। ଏକ୍ଚୁଆଲି ମୋର୍ ଲାଙ୍ଗୁଏଜ୍, ଓଡ଼ିଆ ଲାଙ୍ଗୁଏଜ୍, ଇଂଲିଶ୍ ଲାଙ୍ଗୁଏଜ୍ ବଲଲେ ମାନେ ଲେଖବାତି ଟିକେ ମିଷ୍ଟେକ୍ ହେସି ମୋର୍, ଆଉ ଟିକେ ଚିହ୍ନି ପାରବ କି କାଏଁ ଯେ ହ୍ୟାଣ୍ଡ ରାଇଟିଂ ଟିକେ ମ୍ୟାନେଜ୍ କରବ ଆରୁ ଲେକିନ୍ ମୁଇଁ ଫୁଲ୍ ଟ୍ରାଏ କରବି ସବୁ କିଛି ଠିକ୍ କରବା ଲାଗି। ଠିକ୍ ଅଛେ ପିଲେ, thank you. ତମେ ନେକ୍ସଟ କ୍ଲାସ୍କେ ୱେଟ୍ କର। ଯେତ୍କି ତମକେ ଇଟା ପଢ଼ା ହେଇଛେ, ଇଟାକେ ତମେ ଖାତା ଗୁଟେ ଥି ଲେଖ ଆର୍ ପ୍ରାକ୍ଟିସ୍ କର। ଯେନ୍ ଜିନିଷ୍ ବୁଝି ନି ପାରବ, କମେଣ୍ଟରେ ତମେ କମେଣ୍ଟ କର, ମୁଇଁ ସେଟାକେ ବୁଝାବା ଲାଗି ଟ୍ରାଏ କରବି। ଠିକ୍ ଅଛେ ପିଲେ, thank you.